ହ୍ୟାଲୋ ଫ୍ରେଣ୍ଡସ୍, ତ ମୁଇଁ ଆଜି ଗୁଟେ ପନିରର ଝଟପଟ ବନାବାର ଗୁଟେ ରେସିପିଟେ ବନାବାର୍ ଲାଗି ଯାଉଛେଁ। ତ ସେଥିର୍ଲାଗି ମୁଇଁ ଅଧା କେଜି ପନିର ନେଇଯାଇଛେଁ। ଆଉ ସେ ପନିରକେ କାଟିଦେମା ବଡ଼ ବଡ଼ ସାଇଜ୍ କରି। ଆଉ ସେଥିରେ ଟିକେ ହଲ୍ଦି ଆଉ ଟିକେ କଶ୍ମୀରୀ ରେଡ୍ ଚିଲି ପାଉଡ଼ର, ଏ ଦୁହିଟା ଦେଇକରି କଢ଼େଇରେ ତେଲ୍ ଦେଇଦେମା ଆଉ ସେ ସବୁକେ ଟିକେ ମାନେ ଜଷ୍ଟ ଫ୍ରାଏ କରିଦେମା ଆଉ ସେଟା ଅଲଗେଇଦେମା। ଆଉ ସେଥିର୍ଲାଗି ଗୁଟେ ପେଷ୍ଟ ବନେଇଛେଁ, କାଜୁ ଆଉ ମଗଜ, ପୁସ୍ତା ଆଉ ଟମାଟୋର। ତ ସେଟାକେ ଗ୍ରାଇଣ୍ଡିଙ୍ଗ କରିଦେମା ଆଉ ରଖିଦେମା। ଆଉ ସେଥିର୍ଲାଗି ଆଉ ଗୁଟେ ବି ପେଷ୍ଟ ବନେଇଛେଁ ମୁଇଁ, ଅଦା, ଲେସୁନ୍ ଆଉ ପିଆଜର। ତ ସେଥିର୍ ସାଙ୍ଗେ ଯେନ୍ ପେଷ୍ଟ ବନାଲି, ସେଥିର୍ ସାଙ୍ଗେ ଦେଇକରି ବି ଡାଇରେକ୍ଟ ଆମେ ବନେଇ ପାରମା। ତ ହେଥିର୍ଲାଗି କିଛି ନାଇଁ। ତ ପହେଲା ମୁଇଁ ଗୁଟେ କଢ଼େଇ ନେଇଯାଇଛେଁ ଆଉ ତାପରେ ସେଥିରେ ପିଆଜ ଦେଇ ଦେଇଛେଁ। ଲାଲ୍ ହେଇଯିବା ପରେ ସେ ପେଷ୍ଟକେ ସବୁ ଦେଇଦେମା। ଆଉ ସେଥିରେ ହଲ୍ଦି ପାଉଡ଼ର, କାଶ୍ମୀରୀ ରେଡ୍ ଚିଲି ପାଉଡ଼ର, ଜିରା ଧନିଆ ପାଉଡ଼ର, କିଚେନ୍ କିଙ୍ଗ ମସଲା ସବୁଟା ଦେଇଦେମା। ଆଉ ସେଥିରେ ମୁଇଁ ଦହି ବି ଟିକେ ଦେଇଛେଁ ଆଉ ସବୁକେ ମିକ୍ସ କରିଦେମା। ଆଉ ସେଥିରେ ଚିନି ଟିକେ ଦେଇଦେମା, ନୁନ୍ ଦେଇଦେମା ଆଉ ଯେନ୍ ଗ୍ରୀନ୍ ମଟର ରଖିଛେଁ ସେଟାକେ ବି ଦେଇଦେମା। ଆଉ ସବୁ ଦେଇକରି ତାକେ ଭଲସେ କଷିଦେମା। କଷି ଗଲା ପରେ ଟିକେ ପାନି ଦେଇଦେମା। ପାନିଟା ଭଲସେ ମାନେ ବଏଲ୍ ହେବାର୍ ଲାଗି ଏଟାକେ ଟିକେ କଭର୍ କରିଦେଇଛେଁ। ଆଉ ତାର୍ ପରେ ଯେନ୍ ପନିରଟା ରଖିଥିଲି ଫ୍ରାଏ କରି କରି, ସେଟାକେ ଦେଇଦେମା। ଆଉ ସେଟା ବି ଭଲସେ ବଏଲ୍ ହେଇଯିବା। ବଏଲ୍ ହେଇଗଲା ପରେ ତାର୍ ପରେ ଦେଖମା ଆମର୍ କେନ୍ତା ବଢ଼ିଆ ହେଇଯାଇଛେ ପନିରଟା ଦେଖୁନ୍। ତାର୍ ପରେ ରେଡ଼ି ହେଇଗଲା ଆମର୍। ତ ମୋର୍ ଇ ଯଦି ଭିଡ଼ିଓଟା ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟିକେ କରିଦେବେ। Bye bye.